ନମସ୍କାର, ଜୟ ଜଗନ୍ନାଥ। ମୁଁ ଅଶୋକ ସ୍ୱାଗତ କରୁଛି ଆପଣଙ୍କୁ ମୋର ଗୋଟେ ନୂଆ ଭିଡ଼ିଓରେ। ଆଶା କରୁଛି ଆପଣମାନେ ଭଲରେ ଥିବେ। ଲଙ୍କାଗୁଣ୍ଡ, ହଳଦୀ ଗୁଣ୍ଡ, ତାପରେ ଅଦା ରସୁଣ ପିଆଜ ବଟା ମସଲା ବଟା। ଜିରା ପାଉଡର, ଧନିଆ ପାଉଡର, ଚିକେନ ମସଲା, ଗରମ ମସଲା, ସ୍ୱାଦ ଅନୁସାରେ ଲୁଣ। ବେସରଟାକୁ ଛାଡ଼ିଦେବା। ଆମ ମସଲାଟା ହେଇଗଲା, ଏବେ ଆମେ ଚିକେନ ପକେଇବା। କିଛି ସମୟ ପାଇଁ ଘୋଡ଼େଇ ଦେବା। ଚିକେନ ଆମର ହେଇଗଲାଣି, ଏବେ ଟିକେ ବିରିୟାନୀ ମସଲା ପକେଇକି ତାକୁ ବାହାର କରିଦେବା। ଅଳ୍ପ ଟିକେ ତେଲ, ତେଜପତ୍ର, କଞ୍ଚା ଲଙ୍କା ଦିଟା, ଧନିଆ ପତ୍ର, ପୁଦିନା ପତ୍ର, କିଛି ସମୟ ପାଣି ଫୁଟିବା ପାଇଁ ଛାଡ଼ିଦେବା। ଏବେ ଆମେ ଖୋଲିବା। ପାଣିଟା ଆମର ଫୁଟିଗଲାଣି, ପାଣିଟା ଆମର ଫୁଟିଗଲାଣି। ଟିକେ ଲୁଣ ପକେଇବା। ଆମେ ବତୁରେଇକି ରଖିଥିଲୁ ଅଧଘଣ୍ଟା ହେଲା, ତାପରେ ଆମେ ପକେଇବା। ତାପରେ ଏବେ ଆମେ ଦେଖିବା ଭାତଟା ଆମର ହେଲାଣି ନା ନାହିଁ। ଭାତଟା ହେଇ ଆସିଲାଣି। ଭାତଟା ଆମର ବେଶୀ ହବନି। ଏବେ ଆମେ ତାକୁ ଛାଣିବା। ଏବେ ଆମେ ବିରିୟାନୀଟା ଏବେ ଆରମ୍ଭ କରିବା। ବିରିୟାନୀ ପାଇଁ ଆମେ ଯେତେକ ଯେଉଁ ପାଣି ଥିଲା, ସେ ପାଣିକି ରଖିଥିଲୁ, ସେଥିରେ 2 ଗ୍ଲାସ୍ ପାଣି ବି ଦେଲୁ। କିଲେ ଚାଉଳ ପାଇଁ 2 ଗ୍ଲାସ୍ ପାଣି, ଯେଉଁ ପାଣି ବାହାରିଥିଲା, ତାପରେ ଆମେ ଚାଉଳ ପକାଇଲୁ। ଚିକେନକୁ ନେଇକି ତାପରେ ମସଲା ଟିକେ ଦେଇଦିଅ ତ, ମଝିରେ ମଝିରେ ମସଲା ଟିକେ। ବାସ୍, ବାସ୍। ତାପରେ ଯେଉଁ ପିଆଜ ଭାଜିଥିଲୁ, ପିଆଜ ଟିକେ ଦେବା। ଧନିଆ ପତ୍ର, ପୁଦିନା ପତ୍ର ପକାଇବା। ତାପରେ ଘିଅ ଟିକେ ପକାଇବା। ବିରିୟାନୀ ମସଲା। ଟିକେ, ଟିକେ, ଟିକେ। ତାପରେ ଚିକେନ୍। ତାପରେ ପୁଣି ସେମ୍ ପ୍ରୋସେସ୍, ପୁଣି ଥରେ ବିରିୟାନୀ ଚାଉଳ ପକାଇବା। ତାପରେ ପୁଣି ଯେଉଁ ଭଜା ପିଆଜ ଥିଲା ଆମର, ଭଜା ପିଆଜ ପକାଇବା। ତାପରେ ଘିଅ ଟିକେ ପକାଇବା। ତାପରେ ହାଲକା ଧନିଆ ପତ୍ର ଆଉ ପୁଦିନା ପତ୍ର। କଲର୍ ଆଡ଼୍ କରିବା, ବେଶୀ ନୁହେଁ, ଅଳ୍ପ। ଖାଲି ଗୋଟେ ଗୋଟେ ଚାଉଳ ଯେମିତି ମଝିରେ ମଝିରେ ଟିକେ ଅରେଞ୍ଜ କଲର୍ ଦେଖାଯିବ କି ରେଡ଼୍ କଲର୍ ଦେଖାଯିବ, ସେଇ ହିସାବରେ। ଆମର ଇଏ ଚୁଲିରେ ବସିବା ପାଇଁ ରେଡ଼ି। ଚୁଲିରେ ବସିବା ପାଇଁ ଆମେ ଚୁଲି ଜାଗାରେ ଗ୍ୟାସ୍ ୟୁଜ୍ କରୁଛୁ ଆଉ ଗ୍ୟାସ୍ ଅନ୍ କଲୁ। ଅନ୍ କଲା ପରେ ଇଟା ଲଗେଇଲୁ, କାହିଁକି ନା ଆମକୁ ବହୁତ କମ୍ ଫ୍ଲେମ୍ ଦରକାର ଗ୍ୟାସ୍ ପାଇଁ। ତାକୁ ସିମ୍ କଲୁ। ବାସ୍, କମ୍ ଫ୍ଲେମ୍ରେ ତାକୁ ଏମିତି ରଖାଯିବ। ଏମିତି ୟାକୁ ଅଧଘଣ୍ଟା ପର୍ଯ୍ୟନ୍ତ ଛାଡ଼ିଦେବା, ଦେଖିବା ତାପରେ ତାର ମାଂସ ବାହାରୁଛି କି। ତାହେଲେ ଆମେ ଏବେ ଷ୍ଟାର୍ଟ କରିବା। ପ୍ଲେଟ୍କୁ ରଖିବା, ଦେଖିବା ବିରିୟାନୀଟା ଠିକ୍ ଭାବେ ଭିତରେ ହେଇଛି ନା ନାହିଁ। ବାହାରୁ ତ ଦେଖି ସାରିଲେଣି, ସବୁ ଠିକ୍ ଠାକ୍ ଲାଗୁଛି, କିନ୍ତୁ ଏବେ ଜଣା ପଡ଼ିବ ଠିକ୍ ହେଇଛି ନା ନାହିଁ। ବାহ, ବାସ୍ନାରେ ତ ବହୁତ ଭଲ ଲାଗୁଛି। ରାଇସ୍ ବି ଠିକ୍ ଅଛି, କଲର୍ ବି ଠିକ୍ ଅଛି। ଜଣା ପଡ଼ୁଛି ଆମ ସେଫ୍ ଭଲ ଅଛି। ଏବେ ତାକୁ ଘୋଡ଼େଇ ଦେବା। ଏବେ ଆମର ପ୍ରସ୍ତୁତ ଚିକେନ୍ ବିରିୟାନୀ ସାଙ୍ଗେ ରାଇତା। ରୋଗନ ସାଙ୍ଗରେ ଆମେ ଚିକେନ୍ କରି ୟୁଜ୍ କରୁଛୁ, ତାଠୁ ବେଷ୍ଟ ଆଉ। ମୋମେଣ୍ଟ ଅଫ୍ ଟ୍ରୁଥ୍, ଟେଷ୍ଟ କରିବା ଏବେ ବିରିୟାନୀ ଆମର ହେଇଛି କି। ଦେଖିବା ପାଇଁ ତ ଖୁବ୍ ସୁନ୍ଦର ଲାଗୁଛି। ୟା, ଟେଷ୍ଟି। ଟେଷ୍ଟ ବି ଠିକ୍ ଅଛି। ସଲ୍ଟ ଆଉ ଟିକେ ଆଡ଼୍ କରିଥିଲେ ଭଲ ହେଇଥାନ୍ତା। ରାଇସ୍ ବି ଭାଙ୍ଗିନି, ପରଫେକ୍ଟ ଲାଗୁଛି। ରୋଗନ ଟିକେ ଚାଖିଦେବା। ରୋଗନରେ ବି ଟିକେ ସଲ୍ଟ କମ୍ ଅଛି, ତାମାନେ ସଲ୍ଟ ଟିକେ ଆମକୁ ଆଡ଼୍ କରିବାକୁ ପଡ଼ିବ। ବାକି ସବୁ ଠିକ୍ ଅଛି, ବହୁତ ବଢ଼ିଆ ଲାଗୁଛି ଟେଷ୍ଟ। ଆପଣମାନେ ବି ଘରେ ଟ୍ରାଏ କରନ୍ତୁ, ବନାନ୍ତୁ, ଖାଆନ୍ତୁ, ଆମ ସାଙ୍ଗରେ ସେୟାର କରନ୍ତୁ, ଆଉ ଚ୍ୟାନେଲକୁ ଆମର ସବସ୍କ୍ରାଇବ୍ କରନ୍ତୁ, ସେୟାର କରନ୍ତୁ, ଆଉ ସମସ୍ତେ ଦେଖନ୍ତୁ। Thank you.